Hello friends, good afternoon, welcome to our channel Mr. and Mrs. Purohit. ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ ରେୱା ବୁଟିକ୍‌ରେ। ତ ଆଜି ଆମେ ଇନ ଦେଖମା ଫର୍ଷ୍ଟ ବହୁତ ସାରା ଗାଉନର କଲେକ୍ସନ୍, ଡ୍ରେସର କଲେକ୍ସନ୍। ତ ବେଶୀ ଡେରି ନାଇଁ କରେ, ଆପଣମାନଙ୍କର ସାଙ୍ଗେ ସେୟାର କର୍ମା ଚାଲୁନ୍ ବହୁତ ସୁନ୍ଦର ସୁନ୍ଦର ଡ୍ରେସର କଲେକ୍ସନ୍, ଯେନ୍ଟା କି ଆସିଯାଇଛେ ସ୍ପେଶାଲି। ଆଗକେ ଆସୁଛେ ନୂଆଖାଇ ଆଉ ରାଖୀ, ହେଥିର୍ଲାଗି ତ ଡ୍ରେସ୍ ଘିନ୍ମା ନା, ରାଖୀ ତ ଆସୁଛେ ଭାଇ। ତ ମୁଇଁ ହେଟା କହବାର୍ ଲାଗି ଚାହିଁବି, ଯେନ୍ ଭାଇମାନେ ଅଛନ୍, ବହେନ୍ ମାନକେ ଆସ, ନେଇଯ, ଇନୁ ଗିଫ୍ଟ ଦିଅ, ଆଉ ଯେନ୍ ଭଉଣୀମାନେ ଅଛନ୍, ରାଖୀରେ ପିନ୍ଧବାର୍ ଲାଗି ନିଜେ ଡ୍ରେସ୍ କିଣ। ତ ଜଲ୍ଦି ଜଲ୍ଦି ଆସୁନ୍ ରେବା ବୁଟିକ୍‌କେ, ଯେନ୍ଟା ଅଛେ ଠିକ୍ ତୁଷାର ମାର୍କେଟ କମ୍ପ୍ଲେକ୍ସର ଉପରେ, ଗଭର୍ନମେଣ୍ଟ ଆମର ହସ୍ପିଟାଲର ସାମ୍ନାରେ। ଠିକ୍ ଅଛେ, ଚାଲୁନ୍ ଷ୍ଟାର୍ଟ କର୍ମା ଏଇଟା ଡ୍ରେସଟା। ଏଇ ଯେନ୍ ଡ୍ରେସଟା ଦେଖୁଛନ୍, ବହୁତ ହି ପ୍ରିଟି କଲର, ପୁରା ଫ୍ଲାୱାର ପ୍ରିଣ୍ଟରେ ଅଛେ, ଆଉ ତାର ପ୍ରାଇସ୍ ହେବା ମାତ୍ର 699, 699। ଏଟା ତାର ବ୍ୟାକ୍ ସାଇଡ୍ ଡୋରି ଅଛେ ୱିଥ୍ ଦୁପଟ୍ଟା। ଗାଉନ୍ 699ରେ ସୁପର୍ବ ହେଇଛେ। ଚାଲୁନ୍ ଦେଖମା ନେକ୍ସଟ। ୱାଓ, ବହୁତ ସୁନ୍ଦର, ଏକଦମ ମଲ୍ଟି କଲରରେ ଅଛେ ଗାଉନଟା ୱିଥ୍ ଦୁପଟ୍ଟା। ତାର ଘେରଟା ଟିକେ ଦେଖା ତ। ତାର ଘେରଟା ବହୁତ ଅଛେ, ବଢ଼ିଆ ଘେର ଅଛେ। ଆଉ ଇତାର ପ୍ରାଇସ୍ ପଡ଼ବା ଆଫ୍ଟର ଡିସକାଉଣ୍ଟ 599, ମାତ୍ର 600 ଟଙ୍କା, ମାନେ 1 ଟଙ୍କା କମ୍ 600। ଆଉ ବହୁତ ହି ସୁନ୍ଦର ହେଇଛେ। ଇ ସବୁ ଡ୍ରେସ୍ ଯେନ୍ ଦେଖୁଛନ୍ ନା, ଇତାର ସାଇଜ୍ ମାନେ ଆପଣ ପାଇଯିବେ ଅଲଗା ଅଲଗା ସାଇଜ୍‌ର। ସୁପର୍ବ ହେଇଛେ। ଦେଖୁନ୍ କେତେ ମଲ୍ଟି କଲରରେ, ଏକଦମ ଜର୍ଜେଟ୍ ସିଫୋନରେ ଅଛେ, ଯେନ୍ଟା କି ବର୍ଷା ଦିନ ଲାଗି ବେଷ୍ଟ ହେ। କେନ୍ସି ବି ଜାଗାକେ ଆପଣ ୱେୟାର କରିକରି ଯାଇପାରବେ ଏଇଟା। ବହୁତ ସୁନ୍ଦର ରେଡ୍ କଲର ଉପରେ ଅଛେ, ରେଡ୍ ଆଣ୍ଡ ପିଙ୍କ କମ୍ବିନେସନରେ ଅଛେ ୱିଥ୍ ଦୁପଟ୍ଟା ଆଉ ଡ୍ରେସ୍। ଆଉ ଏଇଟା ପଡ଼ବା ଆପଣକେ 599। ବହୁତ ହି ସୁନ୍ଦର ଦେଖୁନ୍, ସେମ୍ ଡ୍ରେସ୍ ସେମ୍ ଦୁପଟ୍ଟା ରହେବା। ଆଉ ବହୁତ ହି ପ୍ରିଟି ଫ୍ଲାୱାର ପ୍ରିଣ୍ଟ ତ ସବୁବେଳେ ସୁପର୍ବ ଲାଗ୍ସି। ୱାଓ, ବ୍ଲୁ କଲରରେ ଫ୍ଲାୱାର ପ୍ରିଣ୍ଟ ବହୁତ ସୁନ୍ଦର ଲାଗୁଛେ ୱିଥ୍ ଦୁପଟ୍ଟା। ଠିକ୍ ଅଛେ, ସବୁ ୱିଥ୍ ଦୁପଟ୍ଟା ଅଛେ, ପ୍ୟାଣ୍ଟ କେନ୍ସିଥିରେ ନାଇନ, ଗାଉନ୍ ଏଇଟା। ଆଉ ଏଇଟା ପଡ଼ବା ଆପଣକେ 699। ବହୁତ ହି ସୁନ୍ଦର କଲର, ଏଟା ବି ସବୁ ସାଇଜ୍ ଆଭେଲେବଲ୍ ଅଛେ, ଆପଣମାନେ ଦେଖିପାରବେ। ଆପଣମାନେ ଚାହିଁଲେ ଏଜ୍ ଏ ଗାଉନ୍ ପିନ୍ଧିପାରବେ, ଅର୍ କିଛି ବି ଲେଗିନ୍ସ ତଲେ ୱେୟାର କରବେ ଯଦି, ଏଇଟା ଗୋଟେ ସଲୱାର ମାନେ ହେଇପାରବା, ଆରାମ ସେ ଆପଣ ପିନ୍ଧିପାରବେ, ଅନାରକଲି ଟାଇପ୍‌ର ଡ୍ରେସ୍ ହେଇଯିବା। ଡୋରି ବି ଅଛେ। ଜାମୁନ କଲର ଉପରେ ଅଛେ, ଦେଖୁନ୍ ତାର ୱାର୍କ ଦେଖୁନ୍, ଗୋଲ୍ଡେନ୍ ୱାର୍କ, ଜୁମ୍ କରିକି ଦେଖେଇ ଦଉଛେ, ବହୁତ ସୁନ୍ଦର। ତାର ବ୍ୟାକ୍ ସାଇଡ୍‌ଟା ଦେଖା ତ, ୱିଥ୍ ଦୁପଟ୍ଟା ଅଛେ, ପ୍ଲେନ୍ ଅଛେ। ବହୁତ ହି ପ୍ରିଟି କଲର ହେଇଛେ। ପ୍ରାଇସ୍ ଶୁନଲେ ଆଶ୍ଚର୍ଯ୍ୟ ହେଇଯିବେ, 580, 580 ଟଙ୍କା ମାତ୍ର। ଫ୍ରଣ୍ଟ ଭ୍ୟୁ ଟିକେ ଦେଖା ତ, ଦେଖୁନ୍ କେତେ ସୁନ୍ଦର ହେଇଛେ ଡ୍ରେସଟା। 580ରେ ଆପଣକେ କେନ ମିଲବା ଏଇଟା ୱିଥ୍ ଦୁପଟ୍ଟା, କହୁନ୍ ତ? ଫର୍ଷ୍ଟ ଯେନ୍ ଦେଖିଥିଲା, ଇତାର ଆଉ ଗୋଟେ କଲର ଏଇଟା, ଏଇଟା ବହୁତ ହି ପ୍ରିଟି କଲର ଥିଲା। ଏଇଟା ତାନୁ ବି ବଢ଼ିଆ ଲାଗୁଛେ। ଦୁହିଟା ଅଲଗା ଅଲଗା ଜାଗାରେ ଅଲଗା ଅଲଗା କଲର, ବହୁତ ସୁନ୍ଦର। ନେଭି ବ୍ଲୁରେ ପିଙ୍କ କଲରର ଫ୍ଲାୱାର ଅଛେ, ବିଗ୍ ବିଗ୍ ଫ୍ଲାୱାର ୱିଥ୍ ଦୁପଟ୍ଟା। ତାର ବ୍ୟାକ୍ ବି ସେମ୍ ଅଛେ। ବ୍ୟାକ୍ ସାଇଡ୍ ଦେଖା, ଦେଖୁନ୍ ଡୋରି ଅଛେ। ଆଉ ଇତାର ପ୍ରାଇସ୍ ଅଛେ ଓନ୍ଲି 699, 699। କାହିଁ ପାଇବେ ଆପଣମାନେ? ଦେଖୁନ୍, ଯେ ମ୍ୟାଚିଂ କରିକି ନେବା ଲାଗି ଚାହୁଁଛନ୍, ଏଇ ଦୁଇଟା ଡ୍ରେସ୍ ମଷ୍ଟ ନେଇପାରବେ। ବହୁତ ହି ସୁନ୍ଦର ହେଇଛେ, ବର୍ଷା ଦିନର ଲାଗି superb dress. Pink and blue କମ୍ବିନେସନରେ ଅଛେ ୱିଥ୍ ଦୁପଟ୍ଟା, ଦୁପଟ୍ଟାରେ ବର୍ଡର ଲାଗିଛେ। ଆଉ ଏଇଟା ପଡ଼ବା ଆପଣକେ 699। ତ ଆଉ କାଣା ଦେଖିଲେ? ଜଲ୍ଦି ଜଲ୍ଦି ଆସୁନ୍। ଇ ସବୁ ଡ୍ରେସ୍ ରାଖୀରେ ଆପଣମାନେ ନିହାତି ଭାବେ ଗିଫ୍ଟ ଦେଇପାରବେ ଅର୍ ପିନ୍ଧିପାରବେ, ବହୁତ ହି ସୁନ୍ଦର ଲାଗବା ଆଉ ଫଟୋଜ ତ ସୁପର୍ବ ଆସବା। ଆରେ, ଇ ଡ୍ରେସ୍‌ରେ ଆପଣ ପ୍ୟାଣ୍ଟ ବି ପାଇଯିବେ। ଦେଖୁନ୍, ଏଇଟା ତାର ପ୍ୟାଣ୍ଟ ଅଛେ ଭିତରେ, ପ୍ଲାଜୋ ପ୍ୟାଣ୍ଟ ଟାଇପ୍‌ର, ସିମ୍ପଲ୍ ଷ୍ଟ୍ରେଟ୍ ପ୍ୟାଣ୍ଟ, ଆଉ ବହୁତ ସୁନ୍ଦର। ମାନେ ଭାବି ପାରୁଛନ୍, 699ରେ ଆପଣ ଏନ୍ତା dress with pant dupatta, wow. Royal blue, ଆଉ କେତେ ସୁନ୍ଦର ହେଇଛେ ଦେଖୁନ୍, ଲାଇନିଂ ଲାଇନିଂ ଅଛେ, ଯେନ୍ଟା କି ଆମର ପୁରା ସୁପର୍ବ ହେଇଛେ। ଆଉ ତାର ଦୁପଟ୍ଟା ଅଛେ, ଆଉ back side front side plain ଅଛେ। ଆଉ ଏଇଟା ପଡ଼ବା ଆପଣକେ 580 ଓନ୍ଲି। ମାନେ ବହୁତ ହି ସୁନ୍ଦର ବ୍ଲୁ କଲର ହେ। ଦେଖୁନ୍, ଯାହାକେ ଦରକାର ଆସିକେ ଫଟାଫଟ ନେଇଯାଉନ୍। ଯଦି କେନ୍ ଭାଇମାନେ ଦେଖୁଛନ୍ ତ ନିହାତି ଭାବେ ବହେନ ମାନଙ୍କର ଲାଗି ନେଇଯାଉନ୍। ରାଖୀ ତ ଆସୁଛେ ଭାଇ, ସ୍ପେଶାଲ ଗିଫ୍ଟ ତ ବନୁଛେ। ଇତାର ଆଉ ଗୁଟେ କଲରଟେ ଅଛେ, ଦେଖମା। ତାର ନେକ୍ସଟ କଲରଟା ହଉଛେ ଗ୍ରୀନ୍ କଲର, ଏଟା ବି 580 ପଡ଼ବା। ଦେଖୁନ୍, ଯାର ଦୁଇଟା ଭଉଣୀ ଅଛନ୍, ବିଲକୁଲ ଝଗଡ଼ା ନାଇଁ ଲାଗନ୍, ଦୁଇଟା ଡ୍ରେସ୍ ଆସିକରି ନେଇଯାଉନ୍, ମସ୍ତ ରହେବା। 580ରେ ଗୁଟେ ଭାଇ ଆରାମ ସେ ଗୁଟେ ଭଉଣୀକେ ଦେଇପାରବା। ସୁପର୍ବ ହେଇଛେ ୱିଥ୍ ଦୁପଟ୍ଟା। ୱାଓ, ପର୍ପଲ କଲର ଉପରେ ଅଛେ ଆଉ ବହୁତ ସୁନ୍ଦର ଫ୍ଲାୱାର ପ୍ରିଣ୍ଟ ଅଛେ ୱିଥ୍ ଦୁପଟ୍ଟା। ଆଉ ଦୁପଟ୍ଟାରେ ବି ଦେଖୁନ୍ ଲେସ୍ ଲାଗିଛେ। ଆଉ ଇ ଡ୍ରେସଟା ପଡ଼ବା ଆପଣକେ 699, 699 ପଡ଼ବା। ଆଉ ବହୁତ ହି ସୁନ୍ଦର କଲର ହେଇଛେ, କେନ୍ତା ଲାଗୁଛେ ଯେ ବତାବେ। ବ୍ଲାକ୍‌ରେ ପିଙ୍କ କଲର ଫ୍ଲାୱାର ବହୁତ ହି ପ୍ରିଟି ହେଇଛେ। ଇ ଡ୍ରେସଟା କେନ୍ତା ଲାଗୁଛେ ଦେଖୁନ୍, ୱିଥ୍ ଦୁପଟ୍ଟା, ସେମ୍ ଦୁପଟ୍ଟା ରହେବା। 580 ଓନ୍ଲି, 580 ଟଙ୍କା ମାତ୍ର। ଦେଖୁନ୍ କେତେ ସୁନ୍ଦର ଲାଗୁଛେ, ବ୍ଲାକ୍‌ରେ ଫ୍ଲାୱାର ପ୍ରିଣ୍ଟଟା ଏକଦମ ଉଭରିକିନା ଆସୁଛେ। ଲାଭେଣ୍ଡର କଲର ଫ୍ଲାୱାର ପ୍ରିଣ୍ଟରେ, ଯେନ୍ଟା ଦେଖିଥିଲେ ଆମେ ଇଥିର ନେଭି ବ୍ଲୁ ଅଛେ, ଏଇଟା ତାର ଲାଭେଣ୍ଡର କଲର, ଆଉ ଏଇଟା ପଡ଼ବା ଆପଣକେ 599। ଆଉ ବହୁତ ହି ପ୍ରିଟି, ପଛଆଡ଼େ ଡୋରି ଦେଇଛେ, ହାଇଟ୍ ବାଲା ବି ମସ୍ତ ନେଇ ପାରବେ। ଆଉ ସବୁ ସାଇଜ୍ ଆଭେଲେବଲ୍ ଅଛେ, ଆପଣମାନେ ନିଜର ସାଇଜ୍ ହିସାବରେ ନେଇ ପାରବେ। ବହୁତ ସୁନ୍ଦର ହେଇଛେ। ଇ ଡ୍ରେସଟା ଦେଖୁନ୍, ଏକଦମ ଦୁପଟ୍ଟା ବଢ଼ିଆ ହେଇଛେ, ଡ୍ରେସଟା ବି ପୁରା ପିକକ୍ କଲର ହେ, ଆଉ ତାର ସାଙ୍ଗେ ଦେଖୁନ୍ ରାମା ଗ୍ରୀନ୍ ପିକକ୍ ଯେନ୍, ଆଉ ତାର ଡ୍ରେସର ଦେଖୁନ୍ ଉପରେ mirror work, back and front both ରେ ଆପଣଙ୍କୁ ସିକ୍ୱେନ୍ସ ୱାର୍କ, ମିରର ନାଇଁ, ସିକ୍ୱେନ୍ସ ୱାର୍କ ପାଇଯିବେ। ଆଉ ଡ୍ରେସଟା ଦେଖୁନ୍ କେତେ ସୁନ୍ଦର ଲାଗୁଛେ। ଇ ଡ୍ରେସର ପ୍ରାଇସ୍ ଅଛି ଓନ୍ଲି 580, 580 ଟଙ୍କା ମାତ୍ର। ନେକ୍ସଟ ଆଉ ଗୋଟେ purple colour, white colour flower ଅଛି, ସେଥିରେ ଟିକେ ୟେଲୋ ଲାଇନିଂ ଥିଲା, ଏଥିରେ ୟେଲୋ ଲାଇନିଂ ଏତ୍କି ନାଇଁନ, ପର୍ପଲ ପିଙ୍କ ଲାଇନିଂ ଅଛି। ଆଉ ଇ ଡ୍ରେସଟା ପଡ଼ବା 699 ଓନ୍ଲି। ସେମ୍ ଦୁପଟ୍ଟା ରହେବା, ଡୋରି ରହେବା, ଡ୍ରେସ୍ ରହେବା, ଆଉ ଡ୍ରେସ୍ ସାଙ୍ଗେ ଦୁପଟ୍ଟା ଆପଣମାନେ ପାଉଛନ୍। ଦେଖୁନ୍ କେତେ ସୁନ୍ଦର ଲାଗୁଛେ। ଆଉ ଏଥିରେ ହାତ ଅଛି କି ନାଇଁନ, ହ୍ୟାଣ୍ଡ ଭିତରେ ଅଛି। ଏଟା ସ୍ଲିଭଲେସ୍ ଅଛି ଏଇ ଡ୍ରେସଟା, ଠିକ୍ ଅଛି। ଏଇ ଡ୍ରେସଟା ଦେଖୁନ୍, ମାନେ ଏଟା କାଣା କହେସନ୍ ଇ କପଡ଼ାକେ? ଅର୍ଗେଞ୍ଜା, ଅର୍ଗେଞ୍ଜା କହେସନ୍। ହଁ, ଦେଖୁନ୍ କେତେ ସାଇନ୍ କରୁଛେ ଫ୍ଲାୱାର ପ୍ରିଣ୍ଟରେ, ବହୁତ ପ୍ରିଟି କଲର। ଆଉ ଏଇଟା ପଡ଼ବା 580 ଆଫ୍ଟର ଡିସକାଉଣ୍ଟ। ଏଥିରେ ବି ଦୁପଟ୍ଟା ଆଭେଲେବଲ୍ ଅଛେ। ଦେଖୁନ୍, ଦୁପଟ୍ଟାରେ ବି ଫ୍ଲାୱାର ପ୍ରିଣ୍ଟ ଅଛେ, ଠିକ୍ ଅଛେ। ବହୁତ ହି ସୁନ୍ଦର ଲାଗୁଛେ ଏଇ ଡ୍ରେସଟା ବି। ମେରୁନ୍ କଲର ଉପରେ ଅଛେ। ଦେଖୁନ୍, ଯେନ୍ ମାନକୁ ମେରୁନ୍ କଲର ପସନ୍ଦ, 699 ପଡ଼ବା ୱିଥ୍ ଦୁପଟ୍ଟା ଏଇଟା। ଇତାର ବି ବ୍ୟାକ୍ ସାଇଡ୍‌ରେ ଆପଣମାନେ ଡୋରି ପାଇଯିବେ, ଠିକ୍ ଅଛେ। ହଁ। ପିଚ୍ କଲର, ପୁରା ଫୁଲ୍ଲି ଥ୍ରେଡ୍ ୱାର୍କ ଅଛେ ଡ୍ରେସଟା, ଆଉ ତାର ଦୁପଟ୍ଟା ବି ଦେଖୁନ୍ ପ୍ଲେନ୍‌ରେ ଏନ୍ତା ବର୍ଡର ଦେଇଛେ। ଏଇଟା ପଡ଼ବା 580। ବ୍ୟାକ୍ ସାଇଡ୍‌ଟା ଆଚ୍ଛା, ସେମ୍ ଅଛେ, ଫ୍ରଣ୍ଟ ବ୍ୟାକ୍ ସେମ୍ ଅଛେ, ଆଉ ବହୁତ ହି ସୁନ୍ଦର ହେଇଛେ। ଏତାର ବି ସବୁ ସାଇଜ୍ ପାଇଯିବେ। ଦେଖୁନ୍, ହ୍ୟାଣ୍ଡ ବି ଲଙ୍ଗ ଅଛେ, ବହୁତ ସୁନ୍ଦର ମାନେ ଏମ୍ବ୍ରଏଡରୀ ହେଇଛେ। ମୁଇଁ ପୁରା ଜୁମ୍ କରିକି ଦେଖେଇ ଦଉଛେ, ଆପଣମାନେ ଦେଖୁନ୍। ଆସୁନ୍, ଜଲଦି ଜଲଦି ସପିଂ କରବେ। ପର୍ପଲ କଲର ଦେଖିଥିଲା, ତାର ଏଇଟା ଗ୍ରୀନ୍ କଲର ହେ, 699 ପଡ଼ବା ଏଇଟା। ଦୁପଟ୍ଟା ଅଛେ, ଦୁପଟ୍ଟାରେ ଲେସ୍ ଲାଗିଛେ, ବ୍ୟାକ୍ ସାଇଡ୍‌ରେ ଡୋରି ଅଛେ, ଆଉ ବେଶୀ କିଛି କହି ନାଇଁ ଲାଗେନ। ବହୁତ ହି ସୁନ୍ଦର ଲାଗୁଛେ। ସାୱନ ଲାଗି ମଷ୍ଟ ନେଇ ଯାଉନ୍ ଏଇଟା, ବହୁତ ଜଲଦି ବଢ଼ିଆ ଲାଗବା ରାଖୀରେ ପିନ୍ଧଲେ। ୱାଓ, ମଲ୍ଟି କଲର ଲହେରିଆରେ ଅଛେ, ଦେଖୁନ୍ କେତେ ସୁନ୍ଦର ଲାଗୁଛେ। 699 ଓନ୍ଲି ୱିଥ୍ ଦୁପଟ୍ଟା ଅଛେ, ଆଉ ସେମ୍ ଏଥିରେ ବି ଡୋରି ଅଛେ। ବହୁତ ହି ପ୍ରିଟି କଲର, ଏକଦମ ଭାଇବ୍ରେଣ୍ଟ କଲର, ଯେନ୍ଟା କି ପିନ୍ଧଲେ ବହୁତ ସୁନ୍ଦର ଲାଗବା। ପର୍ପଲ କଲର ଉପରେ ଅଛେ, ଆଉ ଉପରେ ଅଛେ ସିକ୍ୱେନ୍ସ ୱାର୍କ, ଏଥିରେ ବି ଦୁପଟ୍ଟା ଅଛେ, ଆଉ ତାର ପ୍ରାଇସ୍ ପଡ଼ବା 580। ବ୍ୟାକ୍ ସାଇଡ୍‌ଟା ଦେଖେଇ ଦିଅ। ବ୍ୟାକ୍ ସାଇଡ୍‌ଟା ଆସବା ପ୍ଲେନ୍, ବଟ୍ ଡୋରି ଆସବା ଏକଦମ ଫୁଲ୍ଲି ୱାର୍କ ବାଲା। 580ରେ ଜଲଦି ନଉନ୍। ମରୁନଟା ଦେଖୁନ୍, ଏଟା ବି 580 ଆସବା, ଏଥିରେ ବି ଦୁପଟ୍ଟା ଅଛେ, ଡ୍ରେସ୍ ଅଛେ, ଆଉ ପ୍ୟାଣ୍ଟଟା ନାଇଁନ, ଆଉ ଏଟା ପଡ଼ବା 580। ବହୁତ ବଢ଼ିଆ ସିଲଭର ସାଇନ୍ ଆସୁଛେ ଡ୍ରେସ୍‌ରେ। ୱାଓ, ପୁରା ଡିଜାଇନର ଡ୍ରେସ୍, ନେଭି ବ୍ଲୁ କଲରରେ ସିଲଭର ଇ ଜାଗାରେ ଏମ୍ବ୍ରଏଡରୀ ୱାର୍କ ହେଇଛେ, ଆଉ ଏଟା ପଡ଼ବା 599। ବହୁତ ସୁନ୍ଦର ଲାଗୁଛେ ନେଭି ବ୍ଲୁ କଲରରେ। ୱାଓ, ବହୁତ ସୁନ୍ଦର ହେଇଛେ। ଦେଖୁନ୍, ଏକଦମ ଏଲିଗେଣ୍ଟ ସ୍ମାର୍ଟ କଲର ହେଇଛେ, ଏକଦମ ବିଗ୍ ଫ୍ଲାୱାର ଅଛେ, ଗ୍ରେ ଆଣ୍ଡ ବ୍ଲୁ କଲର କମ୍ବିନେସନରେ 699 ପଡ଼ବା ଇ ଡ୍ରେସଟା ୱିଥ୍ ଦୁପଟ୍ଟା, ଏକଦମ ସ୍ମାର୍ଟ ପିସ୍ ହେ। 580 ପଡ଼ବା, red and pink colour, big flower ବାଲା, ଆଉ ଏଥିରେ ବହୁତ ସୁନ୍ଦର ଦୁପଟ୍ଟା ଦେଇଛେ, ଦୁପଟ୍ଟାରେ ବଢ଼ିଆ ଲେସ୍, ଆଉ ତାର ସବୁଠୁ ବଢ଼ିଆ ଲାଗୁଛେ ଏଇ ଡୋରିଟା ଯେନ୍ ଲାଗିଛେ, ଦେଖୁନ୍ କେତେ ସୁନ୍ଦର ଲାଗୁଛେ, ଏକଦମ ଭାଇବ୍ରେଣ୍ଟ କଲର, ବହୁତ ହି ପ୍ରିଟି, ବହୁତ ହି ସୁନ୍ଦର। ଇ ଡ୍ରେସର ପ୍ରାଇସ୍ ଅଛେ 580, 580 ଟଙ୍କା। ନେଭି ବ୍ଲୁ କଲରରେ, ସରି, ନେଭି ବ୍ଲୁ ଭୁଲ କହେଲି, ଇତାର କଲର ହଉଛେ ରୟାଲ ବ୍ଲୁ କଲରରେ ସିଲଭର ୱାର୍କ ହେଇଛେ, 580 ପଡ଼ବା, ନାଇଁ, ଆରେ ବେଶୀ କହିଦେଲି ମୁଇଁ, 549 ପଡ଼ବା ଏଇଟା, ମାନେ 550, ମାନେ ମୁଇଁ ବେଶୀ କହିଦେଇଥିଲି। ଦେଖୁନ୍ କେତେ ସୁନ୍ଦର ହେଇଛେ, 550 ଟଙ୍କାରେ ୱିଥ୍ ଦୁପଟ୍ଟା, ରୟାଲ ବ୍ଲୁ କଲରରେ। ୱାଓ, ରେଡ୍ କଲରରେ ଅଛେ, ଲେସ୍ ଲାଗିଛେ, ଦୁପଟ୍ଟାରେ ବି ଲେସ୍ ଆଭେଲେବଲ୍ ଅଛେ, ବହୁତ ସୁନ୍ଦର ବାଲା, ଏକଦମ ରେଡ୍ ଭାଇବ୍ରେଣ୍ଟ କଲର। ଆଉ ଏଇଟା ପଡ଼ବା ଆପଣକେ 550 ଟଙ୍କା ମାତ୍ର। ପିଙ୍କ କଲରର ଅଛେ, ଦୁପଟ୍ଟା ସେମ୍ ଅଛେ, ଆଉ ତାର ଡୋରି ଏଥିରେ ବି ଲାଗିଛେ, ଏଇଟା ପଡ଼ବା 550 ଟଙ୍କା। ଆଫ୍ଟର ଡିସକାଉଣ୍ଟ, ମୁଇଁ ସବୁ ରେଟ୍ କହୁଛେଁ, ଫିକ୍ସ ପ୍ରାଇସ୍ ହେ। After discount price 550 only. Wow, ଏ ଡ୍ରେସଟା ଦେଖୁନ୍ କେତେ ସୁନ୍ଦର ଲାଗୁଛେ। ମୋନେ ବି ଏ ଡ୍ରେସଟେ ଅଛେ, ବଟ୍ ମୋଟା ଗାଉନ୍ ହେ, ଏଇଟା ବି ଟିକେ ସେଟା ଅଲଗା, ବଟ୍ ଇ ପ୍ୟାଟର୍ନଟା, କଲରଟା ବହୁତ ସୁନ୍ଦର ଲାଗ୍ସି ଇ ଡ୍ରେସର ପିନ୍ଧଲା ପରେ ବଡିରେ। ୱିଥ୍ ଦୁପଟ୍ଟା ଅଛେ ଏଇଟା, 550 ଓନ୍ଲି ୱିଥ୍ ଦୁପଟ୍ଟା। ଦେଖୁନ୍ କେତେ ସୁନ୍ଦର ଡୋରି ଲାଗିଛେ, ବହୁତ ସୁନ୍ଦର ଲାଗୁଛେ। ଯାହାକେ ଦରକାର ଆସିକରି ଫଟାଫଟ ନେଇ ଯାଉନ୍। 699 ପଡ଼ବା ଇ ଡ୍ରେସଟା, grey colour, elegant, office ware ଲାଗି ଏଟା ବହୁତ ସୁନ୍ଦର। ବହୁତ ଜନ ଇ କଲରକେ ପସନ୍ଦ କରସନ୍, ତ ଯେନ୍ ମାନକୁ ଏନ୍ତା କଲର ଭଲ୍ ଲାଗ୍ସି, ନିହାତି ଭାବେ ଆସିକିନା ନେଇ ଯାଉନ୍। ଗ୍ରେ କଲର ବାଲା ଗାଉନ୍ ୱିଥ୍ ଦୁପଟ୍ଟା। ଗ୍ରୀନ କଲର ଅଛେ ଡ୍ରେସଟା, ଆଉ ଏଥିରେ ପ୍ୟାଣ୍ଟ ଆଭେଲେବଲ୍ ଅଛେ। ଦେଖୁନ୍, ଏତାର ଭିତରେ ପ୍ୟାଣ୍ଟ ଅଛେ, ଆଉ ଦୁପଟ୍ଟାରେ ବର୍ଡର ଅଛେ। ଏତାର ପ୍ରାଇସ୍ ଅଛେ 550 ଟଙ୍କା ମାତ୍ର। 550ରେ ଆପଣମାନେ ପାଇଯିବେ ଏତେ ସୁନ୍ଦର ଡ୍ରେସ୍। ୱାଓ, ବହୁତ ସୁନ୍ଦର ହେଇଛେ, ସ୍କାଏ କଲର ଏକଦମ, କାଣା କହେସନ୍ କି ସମୁଦ୍ର ତଳର ମାନେ ଭ୍ୟୁ ଯେନ୍ଟା କି ହେ ଟାଇପ୍‌ର ଲାଗୁଛେ, ବହୁତ ସୁନ୍ଦର ଅଛେ। ଆଉ ତାର ଦୁପଟ୍ଟା ବି ସେମ୍ ଅଛେ, ପ୍ରାଇସ୍ ପଡ଼ବା 599, ମାନେ 599। ୱାଓ, 580 ଟଙ୍କା ମାତ୍ର ପଡ଼ବା ଏଇ ଡ୍ରେସଟା। ଦେଖୁନ୍, ଏଟା ତାର ଫ୍ରଣ୍ଟ ଏ, ଦୁପଟ୍ଟା ଅଛେ ଆଉ ବ୍ୟାକ୍ ସାଇଡ୍‌ରେ ବହୁତ ସୁନ୍ଦର ଲାଗୁଛେ ଇ ଡ୍ରେସଟା। ଇତାର ଶାଢ଼ୀ ବି ଆସିଥିଲା ମଝିରେ, ବହୁତ ବଢ଼ିଆ ପିନ୍ଧୁଥିଲେ। ଡ୍ରେସଟା ବି ବହୁତ ହି ପ୍ରିଟି ହେଇଛେ। ଇ ଡ୍ରେସର ଶାଢ଼ୀଟା ପିନ୍ଧିଥିଲା ଆଲିଆ ଭଟ୍ଟ, ଠିକ୍ ଅଛେ, ଗୋଟେ ମୁଭିରେ, ସମସ୍ତେ ଜାଣିଥିବେ, ସବେ ପିନ୍ଧି ସାରିଛନ୍ ସେଟା, ବଟ୍ ଏଟା ଡ୍ରେସ୍ ଆସିଯାଇଛି। ଏଟା ଗୋଟେ ଅରେଞ୍ଜ କଲର, ୱାଓ। ଆରେ ଏବେ ଯେନ୍ ମାନେ ଯାଉଛନ୍ ସାବନରେ ନା ମନ୍ଦିର ମନ୍ଦିର, ଇ କଲରଟା ବହୁତ ସୁନ୍ଦର ଲାଗ୍ସି। ତ ନିହାତି ଭାବେ ଦେଖୁନ୍, ଡ୍ରେସଟା ବହୁତ ସୁନ୍ଦର ହେଇଛେ ୱିଥ୍ ଦୁପଟ୍ଟା। ପ୍ରାଇସ୍ 580, 580 ଓନ୍ଲି। ନେଇ ଯାଉନ୍ ଜଲଦି। କେନ୍ତା ଲାଗଲା ଗାଉନର କଲେକ୍ସନ ୱିଥ୍ ଦୁପଟ୍ଟା? ପ୍ରାଇସ୍ ତ ଏକଦମ ଦିଲ ଖୁଶ କରି ଦଉଛେ। ମୁଇଁ କାଣା କହେବି, ମୁଇଁ ନିଜେ ବି ନେବି ଗୁଟେ ଇଥିରୁ। ଆଗକେ ରାଖୀ ଆସୁଛେ ନା, ତ ଜଣକେ ଗିଫ୍ଟ ଦେବାର ଅଛେ, ତ ନିହାତି ଭାବେ ନେଇକିରି ଯିବି। ତ ଚଲୁନ୍, ଆଜିର ବ୍ଲଗ୍‌କେ ଇନେ ରଖମା। ଲାଇକ୍, କମେଣ୍ଟ ଆଉ ସେୟାର କରିଦେବେ, ବହୁତ ସେୟାର କରିବେ, ତାକି ସମସ୍ତଙ୍କ ନିକେ ପହଞ୍ଚି ଯିବା ଏଇ ବ୍ଲଗ୍‌ଟା। ଆଉ ରାଖୀ ଲାଗି ଯେନ୍ ମାନେ ଗିଫ୍ଟ କିଣବାର୍ ଲାଗି ଚାହୁଁଛନ୍, ନିହାତି ଭାବେ ଆସିକିରି କିଣି ପାରବେ ରେବା ବୁଟିକ୍‌ରୁ। ଫିର୍ ଭେଟ ପଡ଼ମା ନେକ୍ସଟ ବ୍ଲଗ୍‌ରେ, ଆହୁରି ବହୁତ ସୁଟ୍ କରବାର ଅଛେ, ତ ଇତାର ବ୍ଲଗ୍ ମାନେ ଆଗକେ ଆସବା, ନିହାତି ଭାବେ ଦେଖିବେ, ଆପଣମାନକେ ନିହାତି ଭଲ ଲାଗବା। ଫିର୍